ମୋର୍ ନାଁ କସ୍ତୁବ ସାହୁ, କୁସୁମେଲ ସରପଞ୍ଚ। ଆଜ୍ଞା, ଗତ 8 ତାରିଖ ଆପଣଙ୍କ ନାଁରେ ଗୋଟେ କମ୍ପ୍ଲେନ ହେଇଛେ, ଯେନ୍ଥିରେ କି ଆପଣଙ୍କର ଗାଁର ଜଣେ ଲୋକ ବ୍ୟକ୍ତି ସେ କହିଛନ୍ ଯେ ଆପଣ ତାଙ୍କର କିଛି ପର୍ସନାଲ ଦୁଶମନୀ ନେଇକରି ଆଗରୁ ଆପଣ ତାଙ୍କର ପେଟ୍‌କେ ଲାତ ମାରଲା ଭଳିଆ କରିଛନ୍। ଜଣେ ଚାଷୀ ଗୁଟେ, ତାଙ୍କର ଖେତ୍ର ମଟରକେ ବର୍ବାଦ କରିଛନ୍, ପ୍ଲସ୍ ତାର ସାଙ୍ଗେ ସାଙ୍ଗେ ଆଉ ବି ତାଙ୍କୁ ମାନେ ବହୁତ କିଛି କହିଛନ୍ ବୋଲିକରି ସେ କହିଛନ୍। ଅଭିଯୋଗ ଆଉ ବହୁତ ଗୁଡ଼େ ସେ ଆପଣଙ୍କ ଉପରେ ଲଗେଇଛନ୍। ଆପଣଙ୍କର ପ୍ରତିକ୍ରିୟା କାଣା ଆଜ୍ଞା? ଏଟା ବେକାର କଥା ଗୁଟେ। ଯେହେତୁ ଆମେ ରାଜନୀତି କରୁଛୁଁ, ଯେହେତୁ ଗୁଟେ ମୁଇଁ ସରପଞ୍ଚ ଏ, ପ୍ରତ୍ୟେକ ମୁଇଁ କାହାକେ ଆମର୍ ଲାଗି ରାଜନୀତିର୍ ଲାଗି ସଭେ ସମାନ ବୋଲି ମୁଇଁ ମୋର୍ ନିଜର୍ ଆନ୍ତରିକ ସହିତ ଭାବସିଁ। ଯେନ୍ ଲୋକଟା ଏଫଆଇଆର ଦେଇଛେ, ଆପଣ ଯେନ୍ 8 ତାରିଖ ବୋଲଛନ୍, 8 ତାରିଖ ସକାଲର୍ 8 ବଜେନୁ, 6 ବଜେନୁ ମୁଇଁ ପହେଲା ବଲାଙ୍ଗୀର ଥିଲି। ଆମେ କୃଷକ ମହାସଂଘ ଯେନ୍ ଅଛେ, ସବୁ ଆଡ଼ର୍ ଆମେ ବଲାଙ୍ଗୀର ସୋନପୁର ଜିଲ୍ଲାର୍ ସବୁ କୃଷକମାନେ ଗୁଟେ ଆନ୍ଦୋଳନ କରିଥିଲୁ, ସେଟା ବଲାଙ୍ଗୀର କଲେକ୍ଟର ଅଫିସ ମୁହେଁ ଥିଲୁ। ତାର୍ ସତ୍ତ୍ୱେ ଇଟା ଗୁଟେ ବହୁତ ଦୁଃଖର କଥା। ପ୍ରଶାସନକେ ବି କହେବି, ଆର୍ ଯେନ୍ ଜଙ୍ଗଲ ବାଲେକେ ବି କହେବି, ଗତ 22 ତାରିଖ ଆପଣ ଦେଖୁନ୍, ଆଦେ ଆପଣଙ୍କର ଭିଜୁଆଲରେ ଦେଖୁନ୍, ଯେହେତୁ ଆପଣ ଦେଖେଇଥିଲେ ଆଜ୍ଞା, ଗତ 22 ତାରିଖ ଦିନେ ଇଟା ଫରେଷ୍ଟ ବାଲେ ବଲି 580 ଖଣ୍ଡ ବଲି ସିଜ୍ କରିଥିଲେ ଗଜପାଣ୍ଡେର ଖେତୁ, ଯେନ୍ ଅଛେ ମଟରର ତାର୍ ଟିକେ ଆଗରୁ ଜଷ୍ଟ। ହେଲେ ସେ ଆଲିଗେସନ ଲଗେଇଛନ୍ ଆଜ୍ଞା, ସେ ଜାଗାରେ ଅଭିଯୋଗ ଲଗେଇଛନ୍ ଯେ ଆପଣ ସେ ବଲି ମାନେ ନେଇକି ଥୁଇଥିଲେ ଆଉ ତାଙ୍କୁ ଫସାବାର ଲାଗି ଚେଷ୍ଟା କରିଛନ୍ ବୋଲିକରି। ଆଜ୍ଞା, ଇଟା କେତେ କିଛି ଗୋଟେ ବ୍ୟକ୍ତିଗତ ରହିଛେ ତାଙ୍କ ସାଙ୍ଗେ। ଇଟା 580 ନାଇଁ, ସେ 580 ଖଣ୍ଡ ହେଲେ ସେ ଆରେଷ୍ଟ ହେଇଥିଲା। ମୁଇଁ ନିଜେ କାଟିଛେ ବୋଲି ପୋଲିସ ଥାନେ ତାର ବି, ସରି, ଜଙ୍ଗଲ ଡିପାର୍ଟମେଣ୍ଟ ବାଲେ କର୍ନ ଷ୍ଟେଟମେଣ୍ଟ ଅଛେ। ସେ ଆରେଷ୍ଟ ହେଲା, ତାର ସତ୍ତ୍ୱେ ଗିରଫ ହେଲା। ତାର ପରେ ଜଙ୍ଗଲ ଆଇନ ଯେନ୍ ବଞ୍ଚାବାର ଲାଗି ସରକାର ଯେନ୍ ଆଇନକେ ଇଟା କରିଛନ୍, ଜଙ୍ଗଲ ବାଲେ ଏକା ସେଟାକେ ବିକବାର ଲାଗି ବହୁତ ଚେଷ୍ଟା କରିଛନ୍। ଯେହେତୁ ଆମର୍ ଗାଁରେ ଦେଖିଯିବେ ଜଙ୍ଗଲ, ସବୁଆଡ଼େ ଜଙ୍ଗଲ ପୁରା ଘଚ୍ ହେଇଛେ। ସେ ଭିତରେ ଯଦି ଜଣେ ଲୋକ୍ ଗଛ୍ କାଟିଛେ 600-700 ବଲି, ସେ ବଲି କାଟବାରଟା କେତେ ଦୂର ଯୁକ୍ତିଯୁକ୍ତ, ତାହାକେ କହେବାର ସତ୍ତ୍ୱେ ସେ ତେହେରୁ ତାର୍ 3 ଦିନ ପରେ ଫେର୍ 100 ଖଣ୍ଡ ବଲି ତାର୍ ସେଠାନୁ ବାହାରିଲା। ସେଟା ବି ଇହାଦେ ଆପଣଙ୍କୁ ଫଟୋ ଦେଖାମି, ଆପଣଙ୍କୁ କାଏଁ ନି ଇଟା ଭଣ୍ଡୁଛେ ଭେଲ୍ ବୋଲବେ, ହେନ୍ତା ଆମେ ଟିକେ ଇଟା ବାଲା ନୁହେଁ। ଆପଣ ପୁରା ଦେଖିଦଉନ୍, ସେଟା ବି ସେ ବଲି ବି ସିଜ୍ କଲେ, ବାକି ସେ ମର୍ଟା ନାଇଁ ସେ ବୋଇଲା, ତାର୍ ଖେତେ ଥୁଆ ହେଇଥିଲା। ତାର୍ ସତ୍ତ୍ୱେ ଏତେବେଲ୍ ତକ୍ ଆମର୍ ଡିଏଫ୍ଓ, ବଲାଙ୍ଗୀର ଡିଏଫ୍ଓକେ ମୁଇଁ ଗୁଟେ ଚିଠିଟେ ବି ଦେଇଥିଲି। ଇହାଦେ ଦେଖୁନ୍, ସେଟା ଡିଏଫ୍ଓକେ ଦିଆ ହେଇଥିଲା। ଇଟା 10/1ରେ ଦେଇଛେଁ। ତ 8 ତାରିଖ କଥା ଯେନ୍ କହୁଛନ୍, ହେ ମୁଇଁ ଯେନ୍ ଦେଖଲି ବୋଲଛେ, ଆପଣ ଆଇଆଇସି ବଲାଙ୍ଗୀରକେ ପଚରେଇ ଦଉନ୍, ସଦର ଆଇଆଇସିକେ। ମୁଇଁ ବେଲବୁଡ଼ାର କମ୍ ସେ କମ୍ 3 ବଜେନୁ ରାତିର୍ ହାରାହାରି 12:15 ତକ୍ ମୋର୍ ଇନ ଭିଜୁଆଲ ବି ଆପଣମାନେ ଇହାଦେ ବି ଚାହିଁଲେ ସିସି କ୍ୟାମେରାରେ ଭିଜୁଆଲ ବି। କହୁଛନ୍ ଯେ, ମାନେ ବହୁତ ଦୀର୍ଘ ରାତି ଆପଣ ତାମାନେ ବହୁତ ଘୋର ରାତି ହେଇଥିଲା ନ ସେ ସମୟରେ। ଆଉ ସେ ଟାଇମରେ ଆପଣ ଆପଣଙ୍କ ଦୁଇ ଲୋକ ସହଯୋଗୀଙ୍କ ସାଙ୍ଗେ ଯାଇକରି ସେମାନେ କାଣା ପହଲି ପରେ ଆପଣ ଯେନ୍ ଏଫଆଇଆରରେ ଦେଇଛେ 11 ବଜେ ଦେଖଲା ବୋଲି ଯେନ୍ ଷ୍ଟେଟମେଣ୍ଟ ନେଇଛେ, 11 ବଜେ ବୋଲି ସେ ଲେଖିଛେ, 11 ବଜେ, ମୁଇଁ ଇନ 12:30 ବଜେ ତକ୍ ଇଠାନେ ଥିଲି। ଆପଣ ସିସି କ୍ୟାମେରାରେ ବି ଗଲେ ଦେଖିପାରବେ। ସେ ଇନ୍ଦ୍ରଜିତ ସାହୁ ଯେନ୍ କହୁଛେ ମତେ ଧମକି ଦେଲା ବୋଲି, ଇନ୍ଦ୍ରଜିତ ସାହୁ କେଭେ ମୋର୍ ସାଙ୍ଗେ କଥା ନି ହେବାର୍ ତକ୍, ଏଦିନ ତକ୍, ଯେତେ ଦିନ ତକ୍ ହେଇଛେ। ହେଲେ ସେ ଆଉ ତାଙ୍କର ମା ଦୁଇ ଲୋକ ଅଭିଯୋଗ ଲଗେଇଛନ୍ ଆଜ୍ଞା ଆପଣଙ୍କର ଉପରେ ଯେ ଆପଣ କାଁ ହେଲେ ସେମାନଙ୍କୁ ଜୀବନରୁ ମାରିଦେବାର ତକ୍ ବି ଧମକି ଦେଇଛନ୍, ବହୁତ କିଛି। ଇଟା ଖାଲି କହେବାର୍ ଗୁଟେ ମନଗଢ଼ା କଥାଟେ। ଯେହେତୁ ପିଇକରି ଆପଣ ବହୁତ କଥା କହିଛନ୍ ବୋଲି ସେମାନେ କହୁଥିଲେ। ମୋର୍ ଜୀବନରେ କେଭେ ମଦ ପାଏନ୍ ପିଏନି ଆଜ୍ଞା, କି ମୁଇଁ ଦେଖେନି। ସେମାନେ କହିଛନ୍ ଏ କଥା। କହେବାରଟା ଗୁଟେ ଅଲଗା କଥା। ଆପଣ ପରେ ଗୁଟେ ସାଙ୍ଗେ ଶୁଣୁନ୍, ଆଉ ଗୁଟେ କଥା ବି ସେମାନେ କହିଛନ୍ ଯେ ଆମର୍ ଖେତ୍କେ ନଷ୍ଟ କରିଦେଲା, ଆମର୍ ନୁ ମାନେ ସେ ବଦଲା ନେଲା ବୋଲିକରି ମେଲଛା ପଟେ କାଟିକରି ଦେଇଛେ ସେ ଗାଁରେ ପିଲାମାନକେ ଖାଇବାର୍ ଲାଗି ବୋଲିକରି। କଣ ଷ୍ଟେଟମେଣ୍ଟ ଅଛେ ଆଜ୍ଞା ଦେଖ? ଯେ ମେଲଛା ପଟେ କାଟିକରି ଦେବାର କଥା କେନ ଉଠଲା? ସେମାନେ ଯଦି ମେଲଛା ବୋଲବେ ବେଲେ ଯେନ୍ କୋଟା ହେଇଛେ, ଆପଣ ରିସେଣ୍ଟଲି ଲେବର ମାନେ ଗୁଟେ ଭୋଜି କରିଥିଲେ। ଟୋଟାଲ ଗାଁର ଯେତେ ଲେବର ଏନ୍ଆରଜିଏସ୍ କାମ କରିଛନ୍, ସେମାନେ ତାପରେ ଦୁଇ ଦୁଇ ଶହେ ଶହେ ଟଙ୍କା ଉଖରେ କରି କରିଥିଲେ। 70 ଜଣ କାମ କରିଛନ୍, 70 ଜଣ ଶହେ ଶହେ ଉଖରେ କରି କରିଥିଲେ। ଆର୍ 2 ନମ୍ବର କଥା ଗଲା, ଆମରଟା ଗୁଟେ ଫ୍ୟାମିଲି ହେସି, ଟୋଟାଲ ଫ୍ୟାମିଲି ସାରା ଆମେ ଗୁଟେ ଭୋଜିଟେ କରି ଯାଇଥିଲୁ। ଘର ଯାଇକିରି ସବେ ଛୁଆ ପୁତାନୁ ସେମାନେ ମାନେ ଗୁଟେ ଜବରଦସ୍ତି କରିଛନ୍, ଯେହେତୁ ଆମେ ଗୁଟେ ରାଜନୀତିକ ଅଛୁଁ, ସେଟା କେନ୍ତା କରି ଡ୍ୟାମେଜ କରବାର ଲାଗି ଗୁଟେ ସରକାରର ଚକ୍ରାନ୍ତ ଏଇଟା। ଯେହେତୁ ଆପଣ ଦେଖୁନ୍, ପୋଲିସ ଆଗରେ ଇ ପ୍ରକାର ଯେନ୍ ପ୍ରକାର ମାନେ ଲଗେଇଛନ୍ ଦଫାଟା ମାନେ ବି, କେନ ରାସ୍ତା ରୋକ ହେଲା, କେନ ସେ ଜିନିଷଟା ସବୁ ଆନିକରି ପୋଲିସ ଥୋଇ ଦେଇଛନ୍। ଧନ୍ୟ ସେ ପ୍ରଶାସନ। ଯଦି ଗଛ୍ ବଞ୍ଚାବାର ଲାଗି ସରକାର ଇ ପ୍ରକାର ଜିନିଷ ମାନେ କରୁଛନ୍ ଆର୍ ଗଛ୍ କଟାବାର ଲାଗି ବି ପଛାଡୁ ଯିଏ ଯଦି ସୁରକ୍ଷା କରବା ତାହାକେ କାଟ ବୋଲଛନ୍ ବୋଲେ ଅଜବ ନୀତି ଏଇଟା ସରକାରର। କାଏଁ ନୀତି ଯେ କିଏ ଜାନେ, ଭଗବାନକେ ପୁଛ। ଆପଣ ଗୁଟେ ଲୋକ ପ୍ରତିନିଧି ଆଜ୍ଞା, ଆପଣଙ୍କୁ ଇ ଜିନିଷ ବାବଦରେ କେନ୍ତା ଲାଗୁଛେ? ଆପଣ ଲୋକ ଆଜ୍ଞା, ମତେ ନିଜକେ ବହୁତ ଘୃଣା ଲାଗୁଛେ। ମୁଇଁ ଇନ୍ଦ୍ରଜିତ ସାଙ୍ଗେ ଆଜ୍ ଦିନ ତକ୍ କେଭେ କଥା ନାଇଁ ହେବାର୍ ତେଲ୍। ଆପଣ ମତେ ଯଦି ବି କେ ଯେନ୍ ତାର୍ ସହଯୋଗୀ ବୋଲଛେ, ଆପଣ ଫୋନ୍ ଜାଗାରେ ତାର୍ ମଟର ଫଟର, ମୁଇଁ ତାର୍ ମଟର କେନ ବସେଇଛେ ମୁଇଁ ନି ଜାନବାର୍ ତେଲ୍ ଆଜ୍ଞା। ସେମାନେ କହିଲେ ଯେ କି, ବାକି ସେ ଗଜ ପାଣ୍ଡେ ଷ୍ଟେଟମେଣ୍ଟ ଦେଇଛନ୍ତି। ଗଜ ପାଣ୍ଡେକେ ଆରେଷ୍ଟ, ମୁଇଁ DFO କେ ଚେତାବନୀ ଦଉଛେଁ ଆପଣଙ୍କର ମାଧ୍ୟମରେ, ଯଦି ଗଜ ପାଣ୍ଡେ ଆର୍ ଇନ୍ଦ୍ରଜିତ ସାହୁକେ ଆରେଷ୍ଟ କରା ନି ଗଲା, ଆର୍ ଜଙ୍ଗଲ ଜମି ଯେନ୍ ଫରେଷ୍ଟର ଗଲା କି ଯେନ୍ DFO ଗଲା, ତାହାକେ ପହଲା ଚପଲ ମାଲ ମୁଇଁ ପିଟମି। ଆର୍ ସେ ଯେହେତୁ ଅଫେନ୍ସ ମାନେ ଲଗେଇ ଯାଇଛନ୍, ସେ ଲଗନ୍, ମତେ ଲଗନ୍ ଆର୍ ମତେ ଆରେଷ୍ଟ କରୁନ୍, ମୁଇଁ ସେଥିର୍ ଲାଗି ତୟାର ଅଛେଁ, କିଛି ଅସୁବିଧା ନୁହେଁ ସେ। ଆପଣ ପ୍ରଶାସନକୁ ଏଇ ବାବଦରେ ଆପଣଙ୍କର ଜଷ୍ଟିସ ଆପଣ କାଣା ମାଗବେ? ନିହାତି ଭାବେ ଆଜ୍ଞା, ଯଦି ଜଣେ ଲୋକ୍ ଭଲ୍ କାମ କଲା, ଜଣେ ଲୋକ୍ ଚାଷୀ ନ୍ୟାୟ ମାଗଲା ଆର୍ ଯଦି ଘେରାଉ କଲା, ତାହାକେ ଯଦି କାଲ୍ ଇଟା କରଛନ୍, ଆମେ କୋଶଲ ଆନ୍ଦୋଳନରେ ମୁଁ ଅଛେ, କୋଶଲ ସେନା ପ୍ରେସିଡେଣ୍ଟ ଅଛେ, ଷ୍ଟେଟ ପ୍ରେସିଡେଣ୍ଟ ଅଛେ, କୋଶଲ ଆନ୍ଦୋଳନରେ ନିହାତି ଭାବେ ସବୁଆଡ଼େ ଇଟା ହେବା, କେନ ଇରିଗେସନ ହେଲା, କେନ କାଣା ହେବା, ଆଇନ ଆନ୍ଦୋଳନ ଆମେ ନାଇଁ କରବାର୍। ଟୋଟାଲି ପୁରା ଗଣତନ୍ତ୍ର ଯେନ୍ ପଦ୍ଧତିରେ ବିରୋଧ କରବାର୍ କଥା, ଆମେ ସରକାରକେ ସେ ପ୍ରକାର ବିରୋଧ କରୁଛୁଁ, ସେଥିର ଲାଗି ଇଟା ହଉଛେ ସେ ସଜା। ଇଥିର ଆର୍ ଦୁଇ ନମ୍ବର ଜିନିଷ୍ କିଛି ନାଇଁ ସେ। ଯଦି ଇନ୍ଦ୍ରଜିତ ସାହୁ, ଗଜ ପାଣ୍ଡେ ଭଲିଆ ଲୋକ୍ ଯଦି 800, 1000 ବୋଲି ଖାଲି ରେଙ୍ଗାଲ ଗଜ ଆପଣଙ୍କୁ ଦେଖାଲି, ଦେଖିଲେ ଯେନ୍ ଫଟୋରେ, ସେଟା ପୋଲିସ ଆରେଷ୍ଟ କରିଛେ, ତାର୍ ଖେତେ ଆରେଷ୍ଟ କରିଛେ, ସେଟାକେ ଯଦି ଆରେଷ୍ଟ ନାଇଁ କରବାର୍ ପୋଲିସ ଆମର, ସରି, ଜଙ୍ଗଲ ଡିପାର୍ଟମେଣ୍ଟ ବାଲେ, ସେ ଜଙ୍ଗଲ ଡିପାର୍ଟମେଣ୍ଟ ବାଲେକୁ ବି ଧନ୍ୟବାଦ। ସେମାନେ କିଛି କାଣା ତାକର ମିଲିତ ଅଛେ କି କେନ୍ ସରକାର ଯେନ୍ ଚାପ ଦଉଛନ୍, ସେ ଚାପରେ ସେମାନେ ଚାପି ହେଇକରି ରହୁଛନ୍। ଭଗବାନ ଟିକେ, ଯେହେତୁ ଆପଣମାନେ ନୌକରି କରୁଛନ୍, ଟିକେ ସେ ନୌକରିଆ ହିସାବେ ନାଇଁ ରହୁନ୍ ଆଜ୍ଞା। କମ୍ ସେ କମ୍ ଆପଣ ବି ଗୁଟେ ମନୁଷ୍ ହେ, ଆମର ଭଲିଆ ମନୁଷ୍ ହେ, ସେ ମନୁଷ୍ ହିସାବେ ଟିକେ ଦେଖୁନ୍ ଯେ ଇ ଲୋକ୍ ଏନ୍ତା 800, 1000 ବୋଲି ଯଦି କାଟିଦେବା, ତାକର ବୁଆର ଦିନେ ସେ ଶଲା ପାଞ୍ଚଟା ଗଛ୍ ଜଗେଇଥିଲା କି? ସେ ଶଲା କାଟବା ହଜାର ହଜାର ବୋଲି। ଆର୍ କହେଲେ ଇଟା ଗୁଟେ ଇଲିଗେସନ। ଯେହେତୁ ଆମର ଇନର ଯେ ବିରୋଧୀ ଲୋକ୍ ଅଛନ୍, ଆମର ସେ ପ୍ରକାର ଇଲିଗେସନ ଲଗେଇକରି ଯେନ୍ ମନ୍ତ୍ରୀ ନିକେ ଯାଇଛନ୍, ତନ୍ତ୍ରୀ ନିକେ ଯାଇକରି ଇଟା କରେଇଛନ୍, ଏଥିରେ କିଛି ଦୁଇମତ ନାଇଁନ। ଆର୍ ଆପଣ କହୁନ୍, ଯଦି କିଛି ବି ମୋର୍ ନାଁରେ ପ୍ରୁଫ ବାହାରିଲା ଯେ ଇନ୍ଦ୍ରଜିତର ଖେତ୍କେ ଯାଇଛେ କି ଇନ୍ଦ୍ରଜିତର ମୋଟର ବାବଦ କାଣା ଅଛି ବେଲେ ମତେ ଯେନ୍ ସଜା ଦେବେ ସେ ସଜାରେ ମୁଇଁ କିଛି ମୋର୍ ଦୁଇମତ ନାଇଁନ।